କିଏ ଅଛ ମା? ଅଛ କିଏ? ଭିକ୍ ମୁଠେ ଦିଅ। ଏ ବୁଆ, ମା ମାନେ ନେନ, ବା ଅଛେ ଖାଲି ଘରେ। ଯେ ଥ, ମା ଥ କି ବୁଆ ଥ। ଶୁନ୍ ରେ ବାବୁ। ଭିକ୍ ମୁଠେ ଦିଅ। ମୋର୍ କଥା ଶୁନ୍। ହଁ, କହ। ଗୁଟେ ବହ ଯାଇଛେ ବିୟୁଟି ପାର୍ଲର। ହଁ। ଆର୍ ଗୁଟେ ବହ ଯାଇଛେ ସପିଂ ମହଲ। ହଁ। ଘରେ କିହେ ନେନ ଗୋ ବୁଆ ଭିକ୍ ଦେବାର୍ ଲାଗି। ମୋର୍ ନ ଅଛେ ଯେନ୍ଟା କିନି, 5 ଟଙ୍କା 10 ଟଙ୍କା ଯାହା ଅଛେ ଦେମି। 5-10 ଟଙ୍କା ନାଇଁ ହେଲେ ବି ଚଉଲ୍ ମୁଠେ ଦେବ ବୋଲେ ବି ଚଲବା। ଆରେ ବାବୁ, 10 ଟଙ୍କା ଦଉଛେଁ, ଧର୍। 10 ଟଙ୍କା ଥି ଆଜକାଲି କାଣା ହଉଛେ? ଚା ଗୁଟେ ପିଇଲେ 10 ଟଙ୍କା ହଉଛେ। ହଁ। ଯେନ୍ଟା ହଉଛେ ଦିଅ, କାଁ କର? ଓ ବାବୁ, ଶୁନ, ମୋର୍ କଥା ଟିକେ ଶୁନ। ଘରେ କିନି ଏତ୍କି କମେଇ କରି ମୁଇଁ, ମୋର୍ ବହ ମାନେ ଯେତ୍କି ଭୋଗ କରୁଛନ୍ ଆର୍ ମୋର୍ ପୁଅ ମାନେ ଯେତ୍କି ଭୋଗ କରୁଛନ୍, ମୁଇଁ କେଭେ ଶାନ୍ତି ଥି ଆର୍ ରହି ନି ପାରବାର୍ ରେ ବାବୁ, ଜାନିଛୁ? ସବୁ ତ ବିୟୁଟି ପାର୍ଲର ଆଉ କିନକେ ଯାଉଛେ ସବୁ ପଇସା। ବଏଲେ ମୁଇଁ କେନ୍ତା କଲେ ଶାନ୍ତି ଥି ରହେମି? ତୁଇ ବାଟ୍ ବୁଟା ଜାନିଛୁ କାଁ ବୁଆ, କହ। ଜାନିଛେଁ, ବାଟ୍ ଜାନିଛୁ? ଜାନିଛେଁ, ହଁ। ସତେ କହେବୁ? ପୁରା ସତେ କହେମି। ରହ, ତୋର୍ ଲାଗି ଚୌକିଟେ ଆନୁଛେଁ, ବସବୁ ଆର୍ କହେବୁ। ହଁ। ଆ, ବସିଆ। ବସ୍ ତ, ଇନ ବସ୍। ବସ। ମୁଇଁ କେନ୍ତା କଲେ ଶାନ୍ତି ଥି ରହେମି? ବାବୁରେ, ତୁଇ ଭିକାରୀ ଭୁକରା ନାଇଁ ହନ, ତୁଇ ମୋର୍ ଗୁରୁ ବାଗିର୍ ଲୋକ୍ ହେଲୁ ରେ ବାବୁ। ହଁ, ହଁ। କେନ୍ତା କଲେ ମୁଇଁ ଶାନ୍ତି ଥି ରହେମି ଯେ? ମତେ ହେ କଥା ଟିକେ ବତା ଗା ବୁଆ। କେନ୍ତା କଲେ ଶାନ୍ତିରେ ରହେବ, ହେଟା ବତାମି। ବତ ଟିକେ। ମୋର୍ ଆଇଡିଆଟେ ଅଛେ ମୋର୍ନୁ। କହ। ସେ ଆଇଡିଆ ଯଦି ଖଟେଇ ପାରବ ବୋଲେ ଠିକ୍ ହେବା, ଶାନ୍ତିରେ ପୁରା କୁଲ୍ ମାଇଣ୍ଡରେ ରହେବ। ବୁଆ, କାଁ ବୁଦ୍ଧି ବତାବାରେ ବେଟା? କହ, କାଣା ଯେ? ବେଲ୍ ବୁଡଲେ, ହଁ, ଯୁଡ଼େ ପାଉଚ୍ ପିଇବ। ବେଲ୍ ବୁଡଲେ କି ଯେତେବେଲେ ପିଇଲେ ଚଲବା? ସକାଲୁ ବେଲ୍ ବୁଡ଼ା ଯାକ ପିଇଲେ ବି ଚଲବା। ଇହାଦେ ଯାଇକରି ତୁମେ ପିଅ, ଇହାଦେ ବି ପିଇଲେ ଠିକ୍ ହେବା। ଇହାଦେ ପିଇନେମି? ହଁ। ଠିକ୍ ଅଛେ, ବନେ ବୁଦ୍ଧିଟେ ବତାଲୁ ରେ ବୁଆ। ହଁ। ମୁଇଁ ପିଇମି ଆଚ୍ଛା। ଯାସି ଭାଟିନୁ ତିନିଟା ମାରି କରି ଆନମି ଆଚ୍ଛା। ଦେଖମି, ବେଟାର ପୁହେ କୁଆ ମୋର୍ ବହ ମାନେ ଦେଖବୁ, ମୋର୍ କଥା ଯଦି ନାଇଁ ମାନବେ ବୋଲେ ଆଚ୍ଛା। ସିଓର, ସିଓର, କଥା ସିଓର ମାନବେ। ସିଓର ମାନବେ ତ? ଠିକ୍ ଅଛେ, ମୁଇଁ ଯାଉଛେଁ ସେ। ଏ ବୁଆ, ତୁଇ ଭିକାରୀ ହେଲେ ବି, ର, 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 ଇଆଡ଼େ ଟିକେ ଘୁଚିକି ଠିଆ ହ। ମୋର୍ କଥା ଟିକେ ମାନ। ତୁଇ ଭିକାରୀ ହେଲେ ବି ମୋର୍ ଗୁରୁ ବାଗିରଟା ଆଉ। ତୋତେ ଲାଞ୍ଛାଟେ ମୁଡ଼ିଆଟେ ମାରୁଛେ ରେ ବୁଆ। ବୁଆ। ଏ ବୁଆ, ରହ ରେ, ରହ, ରହ, ରହ। ବେଟାର ପୁଅ କେଡ଼େ ବୁଦ୍ଧିଟେ ବତାଲା ମତେ, ଜୁହାର କରସି ବୁଆ। ଦେଖ ରେ ବୁଆ, ତୁଇ ମୋର୍ ଗୁରୁ ହଉ। ଯାସି ଇହାଦେ। ଯା, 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 ଚାରଟା ଶାନ୍ତିରେ ରହିବୁ, ଯା। ଠିକ୍ ଅଛେ, ଯା। ଫେର୍ ଆଇବୁ ଆର ଥର, ଯଦି ମୋର୍ ବୁଦ୍ଧି ଯଦି ସକ୍ସେସ୍ ହେଲା କିନି, ତୋତେ 40 ଟଙ୍କା ଦେମି, ଆଜ୍ 10 ଟଙ୍କା ଦେଇଛେଁ। ଠିକ୍ ଅଛେ। ଯା। ଠିକ୍ ଅଛେ। ଯାସି ମୁଇଁ ଭାଟିକେ ତିନିଟା ମାରିକରି ଆଇମି। ମଧୁଆ ନମ୍ବର ୱାନରେ ଆମେ ତ। କଥା ନି ମାନନ୍। ତୋର୍ ଗୁଟେ ଗୀତ୍ ଗାଇମି ଯେ ବେଟେ ଶୁନବୁ କେଁ? ହାତୀ ସାଲେ ହାତୀ କାନ୍ଦେ, ଘୋଡ଼ା ସାଲେ ଘୋଡ଼ା କାନ୍ଦେ, କାନ୍ଦେ ରାନୀ ମହଲ ଭିତରେ ଯେ, ଶାଗୁନ ବତୀ କାନ୍ଦେ ଘୋଡ଼ାର ଧାରେ। ବେଟା, ବେଟା, ମାଲ୍ ଲଗାବା ମୋର୍ ସାଙ୍ଗେ। ବେଟା, ଘରର୍ ଲୋକ୍ ଟିକେ ଦେଖମି ରେ, ଦେଖମି ଟିକେ ଆଜକା, ଦେଖମି ର। ମତେ କହେସନ୍ ବୁଢ଼ା କବାର୍ ନି କରବାର୍ ବୋଲସନ୍। ଦେଖବୁ ଆଜ୍ କେନ୍ତା ହେବା ଯେ। ବଢ଼ିଆ ରେ ହିଟିଂ ଆସୁ ଗାଁରେ। ମୋର୍ କଥାକେ ଟିକେ ମାନିଥିବ ରେ କୁଟୁମ୍। ମୋର୍ କଥା ନି ମାନନ୍ ଦେଖ ତ। ଭାତ୍ ରାନ୍ଧି ନେବୁ ଆର୍ ଖେତ୍କେ ଯିବୁ ବୋଲସି ଯେ। ମୋର୍ କଥା କିଏ ଶୁନୁଛେ? ବାଟା ଘାଟା ଖମା ମାନେ ଥିସ କାଏରେ? ଘରର୍ ବୁଢ଼ା ଉଠି ଉଠି ନି ଜାନବା। ମଧୁଆ ନମ୍ବର ଏହେ ବୋଲା ରେ ଖଟ୍। ମୋର୍ କଥା ଟିକେ ମାନିଥିବ ରେ। ମୋର୍ କଥା ନି ମାନଲେ, ଉହେ ନରଖେ ପଡ଼ବ କୁଟୁମର ଲୋକ୍ କହୁଛେଁ। ବୁଝ, ଆଜକା ବୁଢ଼ା ଶୁନଲା। ଶୁନଲା। ବାପରେ, ବିୟୁଟି ପାର୍ଲର ବାଲେ ଏତ୍କି ପଇସା ନଉଛନ୍, ଥ୍ରେଡିଂ ଟିକେ କରୁଛନ୍ ଯେ ବୁଆ ଗୋ 30 ଟଙ୍କା। ଛାଡ଼, ଛାଡ଼, ଛାଡ଼। ଇ ମା ଗୋ, ଇ ଘର୍ ଯେନ୍ତା ପକେଇ କରି ଯାଇଥିଲି, ହେନ୍ତେ ହିଁ ନା ଘର୍ ପଡ଼ିଛେ। ଇ ବୁଢ଼ା ତ କିଛି କବାର୍ ନା କରବାର୍, ଖାଲି ଖାଇ ମରୁଛେ ଗଧ ଘୁଷୁରା ବାଗିର୍। ବୁଢ଼ା ନା ତ। ଘର୍ ଦୁଆର୍ ଯେନ୍ତା କେ ସେନ୍ତା ପଡ଼ିଛେ, ମଏପର୍ ବୁଢ଼ା ଶୁଇ ମରିଛେ। ମାଏପର୍ କୁଛି କମ୍ପାନୀ, ସେ ଘର୍ ଟିକେ ବି ବନେଇଥିଲା ହେଲା ଭଲ୍ କରି, ଘର୍ ବି ନାଇଁ ବନେଇ, ହେତେ ଜମି ବାଡ଼ି କାଁ କରିବୁ ରେ? ହେ ମଲା ବେଲେ ଧରିକରି ଯିବୁ ରେ ବୁଢ଼ା। ଏତ୍କି ବେଲେ ହେଲାନ, ସେ ବି ନୁହେଁ ଆସେ। ହ୍ୟାଲୋ। ହଁ ରେ, ତୁଇ ହେତ୍କି ବେଲୁ ସପିଂ ମଲ୍ ଯାଇଛୁ ଯେ, କାଣା ଏନ୍ତେ ଘିନି ପକଉଛୁ କହ ତ? ନୁହେଁ ଆସବାର୍ ଯେ ତୁଇ। ଆଇଲୁ ନ କେଁ? ହଁ, ହଁ, ଆସେ। ହଁ, ହଁ, ରଖୁଛେଁ। ଇନୁ ଥାଇକି ହେଲେ ତୁଇ ଫୋନ୍ ଉଠାଉଛୁ ଲୋ। ହ୍ୟାଲୋ ନାନୀ, କିଛି ନାଇଁ ପାଇଲି, ଯାଇଥିଲି ଯେ, ଜାନଲୁ? ହଁ ଲୋ, ମୁଇଁ ଜାନିଛେଁ, ହେନକେ ତ ଦେଖେଇ ହେଇଯାଇଥିବୁ। ସାମାନ ପତର କିଛି ଆନବା ନାଇଁ, ସବୁନୁ ଖାଲି ମଲାର ମଲାର ହଉଛୁ ନା। କାଁ ହେଲା ଗୋ ନାନୀ, ଏତେ ରିସ୍ମି ହଉଛ ଯେ? କାଁ ହେଲା ରିସ୍ମି ନାଇଁ ହେମି କହ ତ? ହଏଲୋ ନାନୀ, ବୁଢ଼ା ମରତା ବେଲେ ଠିକ୍ ହେତା। କେଭେ ବୁଢ଼ା ମରବା ଯେ କେ ଜାନିଛେ? ତାକେ ଯମ୍ ବି ଡକରା ନାଇଁ ଦବାରେ, ମାଏପର ବୁଢ଼ା। ତ। ଚାଲ ଗୋ ନାନୀ, ଦେଖି ଯିମା ଏଇ ବୁଢ଼ାକେ। ଚାଲ। ବାପା। ବାପା ଗୋ। ବାପା। ହଁ। ଏ ବାପା। କାଁ ହେଲା ରେ ଇ ବୁଢ଼ା? ଉଠବାର୍ ନାଇଁ ଜି। କେ ଜାନି? ମରି ମୁରା ଗଲା। କେ ଜାନି? ବାପା ଗୋ। ବାପା। ବାପା। ଭଗବାନ। ଶୁନ ତ। କାଁ ହେଲା ଜି, ନାଇଁ ଉଠବାର୍ ଗା? ବାପା। ବାପା, ତମେ ଥିଲା ବୋଲି ମୋର୍ କେତେ କବାର୍ କରି ଦଉଥିଲ ଗୋ। ଖୁରି ଗିନା ଦୁଇ ତିନ୍ ଖଣ୍ଡ ସବୁବେଲେ ମାଜି ଦଉଥିଲ ଗୋ। କେତେବେଲେ ଭାତ୍ ଉତରେଇ ଦଉଥିଲ ତ କେତେବେଲେ ତୁନ୍ ରାନ୍ଧି ଦଉଥିଲ ଗୋ। ଇହାଦେ ମୋର୍ ଭାତ ତୁନ କିଏ ରାନ୍ଧି ଦେବା ଗୋ? ଝାଡୁ କିଏ କରିଦେବା ଗୋ ନାନୀ? ହଁ ଗୋ, ଆମର୍ ସକାଲୁ ସକାଲୁ ଛେରା କିଏ ଦେବା? ନାନୀ ଗୋ, ନାନୀ ଗୋ, ଜଲଦି ଫୋନ୍ କରିନିଅ ତ। ହଁ, ହଁ, ଫୋନ୍ କରୁଛେଁ ରହ। ମୁଇଁ ତାକୁ। ହ୍ୟାଲୋ। ହଁ, ହ୍ୟାଲୋ। ତୁଇ ହୋ ମେହେଜି, ମୁଇଁ ମୋର୍ ବୁଆ ଏ ବୋଲି କେନ୍ତା କେନ୍ତା ଲାଗିଥିଲା ନ ମୋର୍ ହାଲତ୍। ହଁ, ଶୁନ ତ ଗୋ, ବାପା ଚାଲିଗଲେ ଗୋ। କାଁ ବଏଲୁ, କାଁ ବଏଲୁ? ବାପା ଚାଲିଗଲେ? ହଁ, ତମେ ଆସ ତ, ଆସ, ଘରକେ ଟିକେ ଆସ। ହଁ, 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 ଜଲଦି ଆସ, ହେଁ, ରଖୁଛେଁ। ହଁ, ହଁ, ଯାଉଛେଁ, ଯାଉଛେଁ, ଯାଉଛେଁ। ମୋର୍ ବୁଆ ଚାଲିଗଲା, ଇଆଡ଼େ ଯେ ମୋ ସ୍କ୍ରୁ ଢିଲା ହେଇଗଲା। କାହିଁ ଛାଡ଼ିଗଲ, ଛାଡ଼ିଗଲ ଗୋ, ମୋର୍ ବୁଆ ଗୋ ମୋର୍। ମୋର୍ ବୁଆ ତ ଚାଲିଗଲା, ମୁଇଁ କାଁ କରି କାନ୍ଦୁଛେଁ? ସମ୍ପତ୍ତି, ସେ ଏରତରା, ସେ ଖେତ୍ ଖଲା, ସେ ବଲଦ୍ ଦୁଇ ପୋ, ସେ ଲାଲଟିନ୍ ବାଲଟିନ୍ ସବୁ ମୋର୍ ହେବା ନାଇଁ, ଘରର୍ ଯେହେତୁ ମୁଇଁ ବଡ଼େ। ମୋର୍ ବୁଆ ତ ମରିଛେ, ଆକ୍ଟିଂ ତ କରବାର୍ କେ ହିଁ ଲାଗବା। ନି ତ ବାହାରି ଗା, ରଖ ଥୁର୍ ଟିକେ, ଯାଏସି ଆଜି ଆସି। ହ୍ୟାଲୋ। ହ୍ୟାଲୋ। କେନୁ ଅଛ ଗୋ? ଜଲଦି ଆସ, ବାପା ଚାଲିଗଲେନ ଗୋ। ଏଁ? ସତେ ବଲ୍ ତ? ଏଁ? ଚାଲିଗଲା? ଜଲଦି ଆସ ତ ଘରକେ। ହଁ, ଜଲଦି ଆସ। ସତେ ମରିଗଲା। ବାପା। ଏଁ? ମୁଇଁ କାଁ କରି କାନ୍ଦମି? ମରିଗଲା। ଇଟା ତ ଉଷୋ ଦେବାର କଥା, ଜମି ଭାଗ ପାଇବାର ଅଛି। ନାଇଁ, ନାଇଁ, ନାଇଁ। ମୁଇଁ ବିଲକୁଲ ନାଇଁ କାନ୍ଦେ, ଜମି ଭାଗ ପାଇମି ଆଉ କାଣା। ତୋର ବୁଢ଼ା ଗଲା, ଇଏ ଭଲ୍ ହେଲା। ମୋର୍ ବୁଆର ଅଛେ ଜମି ବାଡ଼ି, ଲେକିନ୍ ପରକେ କରିଥିଲା। ବେଟା ଚାଷ୍ କରି କରି ଆମକୁ ମାରୁଛେ, ତାମାନେ ଖେଲୁଛେ ତାସ୍। ମଲା ଇଏ ବଢ଼ିଆ ହେଲା। ଚାଲ୍ ମା ଖନୁ ମାରିବ। ଏ ଶୁନ୍ ତ ରେ, ଲୋକ୍ ବାକ୍ ଆଇଲେ କାନ୍ଦମା ନ, ଇହାଦେ ଚାଲ୍, ଆମେ ଭାଗ ବଟା କାମଟା ସାର୍ ନେମା। ଫିର୍ ଲୋକ୍ ବାକ୍ ଆଇଲେ କେନୁ ବାଣ୍ଟି ପାରମା କହ ତ? ଚାଲ୍, ଚାଲ୍। ଲୋକ୍ ବାକ୍ ଆଇଲେ କାନ୍ଦୁମା ନ, ଚାଲ୍। କେଡ଼େ ଦୁଃଖେ ତତେ ମୁଇଁ ପାଇଥିଲି ମୋର୍ ବୁଆ ଗୋ। ସମୟ ଦୋଷ। ଏ ବେ। କେଡ଼େ ଦୁଃଖେ ମୁଇଁ ତତେ ପରେ ନୁରିଥିଲି ବୁଆ ଗୋ। ତୁଇ ଚୁଚେତି କାନ୍ଦୁଛୁ କି ନି କହ? ଇଟା ଲୋକର ଦେଖବାର ହିସାବେ କାନ୍ଦି ନଉଛେ ବୋ ନା, କାଁ କରି ଜାନିଛୁ? କାଁ କରି ବେଲେ ମୋର୍ ବୁଆକେ ମତେ ଏତେ ଲୋଭ ନାଇଁ ନ ବୋ, ଲେକିନ୍ ସେ ସମ୍ପତ୍ତି ଯେ ନାଇଁ ଅଛି କେ, ହେଟା ମୋର୍ କେତନି ଟେ ଲୋଭ ହେ। ମୁଇଁ ବି ବୋ, ଶୁନ। ଏ ବେ, ଏ ବେ। ହଁ। ଇନ କିଏ ନାଇଁ ଦେଖବାର୍ କେଁ? ହଁ। ଆର୍ କାଣା କି ଆମେ ଇନୁ କାନ୍ଦମା? ଘର୍ ବାଟକେ ଆଇଲେ କାନ୍ଦମା। ଇନୁ ଏତ୍କି ଦୂର ଲୁହ କେହେଲେ ହେଲେ ଗୋଡ଼ା ବୁରେ ସୁଖା କି? ଆଜି, ଏ ଶୁନ ତ। କହ। ମୁଇଁ ସେ ଟ୍ରାକ୍ଟରଟା ନେମି ବୋଲିଲେ। ଏ ବେ ନେବୁ ରେ। ଚାଲ୍ ବୋ, ଚାଲ୍, ବହୁତ ଆକ୍ଟିଂ କଲୁ। ଇ ବାଲ୍ଟି ମୁଇଁ ନେ, ଇଟା ମୁଇଁ ନେମି, ମାଜମି ନା, ଖୁରିନା ଭଲସେ ମାଜି ବି ନାଇଁ ଆସେ। ଇ ଗରିଆ ମୁଇଁ ନେମି ରେ, ବୋରିଂ କେ ପାନି ଆନି ଯିମି। ଇଟା ମୁଇଁ ନଉଛେଁ। ହଁ, ନେ। ଇ ବରାତ ମୁଇଁ ନେମି, ମନ୍ଦିର କେ ପୂଜା କରି ଯିମି, ମୋର୍ ଘରେ ନାଇଁ। ଇଟା ମୁଇଁ ନଉଛେଁ। ବନ୍ସି ନଉଛେଁ ରେ। ଏନ୍ତା ହିସାବେ ଇ ଦୁଇ ଲୋକର ଭାଗ ବଣ୍ଟା ଇଟା ଚାଲିଛେ। ଆଗକେ କାଣା ହେବା ଯେ ଦେଖମା ଆସୁନ୍ ଆଜ୍ଞା। ତୁଇ ନେବୁ କୁଲା, ମୁଇଁ ନେମି ଡଲା। ଠିକ୍ ଅଛେ ସେ, ତମେ ନେବ ବାଲ୍ଟିନ୍ ଆଉ ମତେ ଦେବ ଲାଲଟିନ୍। ହଁ, ଠିକ୍ ଅଛେ, ଚାଲ୍, ତୋର୍ ସାମାନ ତୁଇ ତୋର୍ ଘରେ ରଖିକିରି ଆଇବୁ ଯା। ଠିକ୍ ଅଛେ। କାନ୍ଦବୁ ବେଲେ ଟିକେ ଏକ୍ସରେ କାନ୍ଦବୁ ନା। ଦୁଃଖ ମୋ ଭାଗ୍ୟରେ ଲେଖା। ଛାଡ଼ି ଗଲ, ଛାଡ଼ି ଗଲ ମୋର୍ ବୁଆ ଗୋ ମୋର୍। ଦେ ଦାଦା, ଇ ଚପଲ ପଟେ ତୁଇ ନେଇ ଯାବୁ ଆର୍ ମତେ ଦେ। ଏ ବୁଆ! ସରିଲି, ସରିଲି। ଏ ଦାଦା, ମୋର୍ ଆଖିର୍ ଲୁହ ନିଭାବାର ତୋର୍ ଥୁକ୍ ଟିକେ ଦେ ତ, ମୁଇଁ ଆଖି ଦେତି। ହଁ, ବୁଆ ତ ମରିଯାଇଛେ। ହଁ। ଆମେ ସେଟା ଟିକେ ଭାଗ ଭୁତା। ଜମି? ଜମି, ଜମି। ହେଲା ତ? ହଁ। ଏ ଶୁନ ତ। ହଁ। ସେ ଡୁମେର ଡୁଲିଟା ତୁଇ ନେଇ ଯିବୁ। ଆର୍ କାଣା କି କାନ୍ଦଲୁ? ଏ ଦାଦା। କହ ରେ ଭାଇ, କହ। ଏ ଶୁନ ତ ବୋ। ହଁ। ସେ ଶୁନ ତ। ହଁ। ସେ ଡୁମେର ଡୁଲିଟା ତୁଇ ନେବୁ, ଆରୁ ସେ ପଲସା ଡୁଲିଟା ମତେ ଦେବୁ ବୋ। ଦେବୁ। ଗୋ, କେଡ଼େ ଦୁଃଖେ ମୁଇଁ ବାରଣ୍ଡା ନ ହଗି ଦଉଥିଲି ଯେ ଛୁଚେଇ ଦଉଥିଲୁ ବୁଆ ଗୋ। ଏ ଦାଦା। ହଁ ବେ, କହ। ଯେ ଶୁନ ତ ବୋ। ହଁ। ସେ ପଲସା ଡୁଲିଟା ତୁଇ ନେବୁ। ହଁ। ଆରେ ଡୁମେର ଡୁଲିଟା ମତେ ଦେବୁ ବୋ। ନେବୁ, ନେବୁ। ଏ ବେ। ହଁ। ସେ ଏତରା ଦୁଲି ଯେନ୍ ଥିଲା, ହଁ। ଆଉ ବନ୍ତରାଟା, ହଁ। ବନ୍ତରାଟା ମୁଇଁ ନଉଛେଁ, ଏତରାଟା ତୁଇ ନେବୁ ବୋ। ଏ ଦାଦା। ହଁ। ସେ ପାତାଲ ପୁରଟା ଯେନ୍ ଥିଲା ବୋ, ହଁ। ହେଟା ମତେ ଦେଇଦେବୁ। ହଁ, ନେବୁ। ଆର୍ ସେ ରିଙ୍ଗ ବାନ୍ଧଲା ଛୁଆ କି ନି, ହଁ। ହେଟା ତୁଇ ନେବୁ। ହଁ। ବାପା ଗୋ। ବୁଆ ଗୋ। ଏ ବେ। ବେଟାରା ପୁହେ, ମତେ ମରିଗଲା ବୋଲି କାନ୍ଦୁଛନ୍। କାଁ କାଁ ବୋଲି କାନ୍ଦୁଛନ୍ ଯେ ଟିକେ ଦେଖୁଛେଁ ରହ। ଶୁଇ କରି ରହ, ଶୁନୁଛେଁ ଟିକେ। ଏ ଦାଦା। କହ ବୋ ବେ, କହ। ଯେ ସେ ଖୁରି ଗିନାଟା କେନ୍ତା କର୍ମା ବୋ? ଖୁରି ଗିନା। ହଁ। ହେଟା ମୁଇଁ ଆଗନୁ ସାରି ଦେଇଛେଁ ଗୋ। ଏ ବେ। ହଁ। ସେ ଗ୍ୟାସ୍ ଆମର୍ କେନ୍ତା କର୍ମା? ଯେ ଶୁନ ତ। ହଁ। ହେ ଛେଲ୍ ମେଢ଼ି ଦୁଇ ପଟ୍ଟା ତୁଇ ନେବୁ। ହଁ। ଆର୍ ହେ ଗ୍ୟାସ୍ ସାଙ୍ଗେ ଯେନ୍ ଛୁଆ ଅଛେ, ହେଟା ମତେ ଦେବୁ ବୋ। ଏ ଭେ। ମୁଇଁ ନି ମରି ବୋ, ବାପା ମରିଛେ, ଏ ଭେ ବୋଲସି। ଏ ଦେବ ବୁଆଟା କହୁଛେ। ହଁ, ଏ ବାପା ଗୋ। ଏ ବେ। ଏ ବୁଆ, ତୋତେ କେନକେ ଗୁଲେ ଦେଖମି ଗୋ। ଏ ବେ। ଇ ଚପଲଟା କେନ୍ତା କର୍ମା? ପଟେ ତୁଇ ଧର୍, ଆର୍ ପଟେ ମୁଇଁ। ବେଟାର ପୁହେ, ଚପଲ କେ ବି ଭାଗ କଲେନ। ବୋଲେ ମତେ ବି ଭାଗ ବଟା କରିନେବେ କାରେ, ବାରିକରି ଶିକାର ଭାଗ କଲା ବେଲେ କରବେ କେଁ? ଦେଖ। ଦେଖୁଛେଁ ଆର୍ କାଁ କାଣା ଭାଗ କରୁଛନ୍ ଯେ। କେମିତି ଭୁଲିବି ସେ ଅଭୁଲା ଦିନ, ତୋର ସାଙ୍ଗେ ମୁଇଁ ଚୁରେ ଯାଉଥିଲି ବାଇଗଣ, ଆଗୋ। ବାପା ଗୋ, କାହିଁ ଛାଡ଼ି ଚାଲିଗଲ ଆମକୁ? ବାପା ଗୋ। କେବେ? ବାପା, ତୁମେ ଆମର୍ ଘରର୍ ସାହା ଭରସା। ବାପା, ତୁମେ ଆମର୍ ଘରର୍ ଛେନ୍ ଖପର ବତା। ବାପା ଗୋ। ଏ ବୁଆ, ଏ ଦଦା, କି କାନ୍ଦରେ? ଏ ମୋର୍ ଆଖି ବାହାରି ଯେ ବାହାରେ ପେନ୍। ନି ବାହାରବାର, ଥୁକ୍ ଟିକେ ଦେ। ବେଟାର ପୁଏ ଥୁକ୍ ଦେଇ ଦେଇ କାନ୍ଦୁଛନ୍। ଦେଖ ତ। କେଁ ରେ ବାଗି ଲାଗି। ଏ ଦାଦା, ଯେନ୍ ସୁନା 6 ଭରି ଅଛେ କି ନି? ହଁ। ହେଟା 3 3 ଭରି ଭାଗ କର୍ମା। ଏ ଦାଦା। ହଁ। ହେ କରିଆଟା ତୁଇ ନେବୁ, ହଁ। ଆର୍ ଇ ଲୁଙ୍ଗିଟା ମୁଇଁ ନେମି ବୋ। ନେବୁ ବେ ରେ। ବେଟାର ପୁଏ ଲୁଙ୍ଗି କରିଆ ଭାଗ କରି ବସଲେ ନ। ନେ ରେ ବୁଆ, ଉଠି ବସି। ବେଟାର ପୁଏ ମରି ଯାଇଛେ ବୋଲି ମତେ କହେ ତ ରେ। ଏ, ମୁଇଁ ନାଇଁ ମରି ବୋ। ଏ ବା, ମତେ ଡର ଲାଗୁଛେ। ମୁଇଁ ମଦ ପିଇଥିଲି, ଉଠ ବୋ, ମୁଇଁ ନାଇଁ ମରି। ମଦ ପିଇଥିଲୁ? ମୁଇଁ ମଦ ପିଇଥିଲି ରେ, ଉଠ। ଏ ବୁଆ, ମତେ ମାରି ନେଲୁ ନ ୟାର ତୁଇ। ଡରେ ମରି ମୁଇଁ। ଦେଖ ତ, ମରିଗଲା ବୋଲି ମତେ କାନ୍ଦୁଛ ରେ ବେଟାର ପୁଏ। ଦେଖ ତ, ଜିଥୁନ୍ ତୁନ୍ ମତେ ମାରି ନଉଛ ଯେ, ଜମିନ ବାଡ଼ି ଭାଗ କରୁଛ, ଆମର୍ ଲୁହଙ୍ଗି ପଟାନୁ ଭାଗ କରୁଛ। କିଏ କାହାର ରେ ବୁଆ? ହେଥିର୍ ଲାଗି କହୁଛେ, ଦୁନିଆ ଇହାଦେ କହୁଛେ ଯେ, ହଁ। କିଏ କାହାର ରେ ବାବୁ? ଜିଇଥିବାର ଯାଏ ଭଲ୍ ଖାଇଥ, ଭଲ୍ ପିନ୍ଧିଥ, ହଁ। ଆର୍ କିନି, ଆଉ କିଏ କାହାରି ନୁହେଁ ସେ ଦୁନିଆରେ। କଥାଥି କହେସନ୍, ଲୋକର୍ ଯେତେ ସମ୍ପତ୍ତି ଥିଲେ ବି କିନି, ହଁ। ତାର୍ କିଛି ନୁହେଁ ସେ। ଇହାଦେ ମତେ ଦେଖ, ଜିଥୁନ୍ ତୁନ୍ ପୁଅମାନେ, ବହମାନେ ସବୁ ମାରି ନଉଛନ୍ ମତେ। ହେଁ? କିଏ କାହାର? ଚଟିଆ ଶୁଇଲା ଗାଁ ବାହାର ବୋଲସନ୍। ହେଥିର୍ ଲାଗି ଜିଇଥିବାର ଯାକ ଭଲ୍ ଖାଇଥ, ଭଲ୍ ପିନ୍ଧିଥ। ଆଜିକାଲି ଦୁନିଆରେ କିଏ ନୁହନ୍ତି କାହାର, ଚଟିଆ ଶୋଇଲା ଗାଁ ବାହାର।